କରି ଯେ ଇନ ବଜଉଛ? ହରେ, ବଜେଇ ଦେଲି ଯେ ଟିକେ କାଣା ହେଇଗଲା କହ ତ? ଏଁ? ହେନ୍ତି ତ କିଛି ଦେଖି ଦୁଖା ନାଇଁ ପାରବାର୍ ମୁଇଁ। ଦେଖି ଦୁଖା ପାରୁଥିଲେ ହେଲେ ନାଇଁ କାଁ ମୋବାଇଲ ଫୋବାଇଲ ଟିକେ ହେଲେ ଦେଖତି। ହେଥିର୍ ଲାଗି ମୋର୍ ନାଇଁ କାଁ ଇଟା ବଜଉଥିଲି, କାଁ କରବୁ କହ? ହଏ ଗୋ, ଠିକ୍ କରୁଥିଲ, ବୁଝଲ ତ? ମୋର୍ ବଜଉଥିଲି ପରେ। ଶୁନ ତ, ତୁମେ ଯଦି ବଜାଲ ବି, ଗାଇଲ ବି, ହେଁ? ହେ ସମିଆ ଦେବ ଟିକେ ବଲବାଟା ଜରୁରୀ ଆଏ କାଁ କହ ତ? ହେ ଭଜନ ଭୁଜନା ଗୁଟେ ହେଲେ ଗାଇଥିତ, ହେଁ? କାଁ ବଲବେ ଇ ଲୋକମାନେ? ହୁଣ୍ଡର ଦେଖେଇ ଆଇଛେ ବଲି କରି କିନି ଦେବେ ଆସିକରି ପଏସା ତମକୁ। ବଢ଼ିଆ କମାବ। ଓହୋ, ଭଜନ କଥା କହେଲୁ। କାହିଁ ଗଲା ରେ ମୋର୍ ବାଲ୍ଟିନ୍? ହଁ। ଅନ୍ଧ ଡାକୁଅଛି କାଲିଆ କାଲିଆ, ଅନ୍ଧ ଡାକୁଅଛି କାଲିଆ କାଲିଆ, ତୁଟା ଡାକେ ଜଗନ୍ନାଥ। ରଖିଥ। ତୁଟା ଡାକେ ଜଗନ୍ନାଥ। ବୁଆ ଆଗୋ ଭଜନର କଥା କହିଦେଲେ ସାଙ୍ଗେ ସାଙ୍ଗରେ ବୁଆ ବାଲ୍ଟି ନେଇକରି ବଜେଇ ବସଲେନ। ଭାଇ।